ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି, ଖୁସିରେ ଥିବେ ବୋଲି। ଆମେ ଭଲ୍ ଅଛୁ, ଖୁସିରେ ଅଛୁ। ଆଉ ଇଟା ନୂଆଖାଇ ଲାଗି ପେକିଂ ଫେକିଂ କର୍ମା, ତ ମୁଇଁ ରେଡ଼ି ରୁଡ଼ା ହେଇଛେଁ ଆର୍ ଭାବଲି ଟିକେ ପେକିଂ ଫେକିଂ କରି ଦଉଥିସି ବୋଲିକରି। ତ ବେଶୀ ସାମାନ ତ ନେବାର୍ ନାଇନ, ବାକି ଫେର୍ ବି ଯାହା ଦୁଇ ଚାରିଟା ସାମାନ। ଛୁଟି ତ ବେଶୀ ଦିନ ନାଇନ, ସୋମବାର ଦିନ ଆସବାର୍ ପଡ଼ବା, ଆମର୍ କଲେଜ ଅଛେ 2 ଦିନ, ଶନିବାର ରବିବାର ଖାଲି 2 ଦିନ ଲାଗି ଯାହା ପେକିଂ କର୍ମା। ତ ଚାଲୁନ୍ ଯିମା ହେନ୍ତା ହେଲେ ପେକିଂ ଫେକିଂ କର୍ମା। ଆଉ ମୁଇଁ ଇଟା ଜଲ୍ଦି ଟିକେ ଆଜି ରେଡ଼ି ହେଇଦେଇଛେଁ, ଅଫିସ୍ ବି ଯିବାର୍ ଅଛେ। ତ ଆଜି ପେକିଂ ଅଧା କରିଦେସି ବୋଲି ଭାବଲି। ତ ଯେତ୍କି ଯେତ୍କି ହେବା ଇହାଦେ କରିଦେଇଥିମା ପେକିଂ, ଫେର୍ ପଛେ ଆସ୍ଲେ କର୍ମା। ତ ଚାଲୁନ୍ ପେକିଂ କର୍ମା, ହେନ୍ତା ହେଲେ ଯିମା ଆମର୍ ଆର ରୁମ୍‌କେ ଯିମା। ସେ ରୁମ୍ ମୁଇଁ ଆପଣମାନଙ୍କର୍ ସାଙ୍ଗେ କେବେ ସେୟାର ନି କରବାର୍, ଥରେ ଦୁଇ ଥର ହେନ ବସିକରି ଖାଲି କଥା ହେଇଛେଁ। ତ ଚାଲୁନ୍ ଯିମା ସେ ରୁମ୍‌କେ ଆଉ ପେକିଂ କର୍ମା। ତ ଇଟା ଆମର୍ ହଉଛେ ସେ ରୁମ୍, ଦେଖୁନ୍। ତ ଇ ରୁମ୍ ନ ଅଛେ ମୋର୍ ସବୁ ସାମାନ, ଦୁଇଟା ଗଡରେଜ୍ ଅଛେ। ତ ଏଥିରେ ମୋର୍ ଶାଢ଼ୀ ସୁଢ଼ା ମାନେ ଅଛେ, ପ୍ରାୟ ଶାଢ଼ୀ। ତ ଇନୁ ବାହାର କର୍ମା ଆମେ, ଦେଖମା, ଅଧା ସେ ବେଡରୁମ୍ ର ଗଡରେଜ୍‌ରେ ବି ଅଛେ। ତ ଇନୁ କାଣା କାଣା ଅଛେ ଦେଖମା, ଆସୁନ୍ ଆଉ ବାହାର କର୍ମା। ଆଉ ମୁଇଁ ଭାବୁଛେଁ ଇ ଶାଢ଼ୀଟା ନୂଆଖାଇ ଦିନେ ପିନ୍ଧମି ବୋଲି। କେଭେ ନି ପିନ୍ଧବାର୍ ତାଲି ଆପଣମାନଙ୍କୁ ଦେଖେଇଥିନି ହେ, ଇଟା ପିନ୍ଧମି ନୂଆଖାଇରେ ବୋଲି ଭାବୁଛେଁ। କେନ୍ତା ହେବା ବତାବେ ମତେ, କମେଣ୍ଟ କରବେ। ଇଟା ଏନ୍ତା ଅଛେ, ଇଟା ଏନ୍ତା ବର୍ଡର ଅଛେ। ଆଉ ଦେଖୁନ୍, ଠିକ୍ ଅଛେ, ଚାଲୁନ୍ ପେକିଂ କର୍ମା। ଆଉ ଇଟା ଗୁଟେ ଶାଢ଼ୀ ନେଇଯିମା, ଇଟା ଯେନ୍ ସାବିତ୍ରୀ ବ୍ରତରେ ପିନ୍ଧିଥିନି, ଆପଣମାନଙ୍କୁ ତ ଦେଖେଇଛେଁ, ଇଟା ନେଇଯିମା। ହେବା। ଆଉ ଟିକେ ଦେଖସି କାଣା କାଣା। ଶାଢ଼ୀ ନେଇଯିମା। ଦେଖୁନ୍, ସିମ୍ପଲ୍ ଶାଢ଼ୀ ଗୁଟେ, ଆପଣମାନଙ୍କୁ ଦେଖେଇଛେଁ ମୁଇଁ, ନେଇଥିସି, ଯଦି ସୁବିଧା ହେବା ବେଲେ ପିନ୍ଧମା। ଇଟା ସିମ୍ପଲ୍ ଅଛେ ପୁରା, ତ ଇଟା ଗୁଟେ ନମା। ତ ହେଇଗଲା ଆମର୍ ପେକିଂ ରେଡ଼ି, ମୋର୍ ବେଗ୍ ପୁରା ରେଡ଼ି ହେଇଗଲା। ଚେନ୍ ଚୁନା ଲଗେଇଦେମା, ଆଉ ଚୁଡ଼ି ଚୁଡ଼ା ଟିକେ ଭରବାର୍ ଅଛି, ଏଟା ପଛେ ଭରମା, ଟାଇମ୍ ହେଲାନ। ମୁଇଁ ଅଫିସ୍ ଯାଏସିଁ। ଚୁଡ଼ି ଚୁଡ଼ା ବେଶୀ ତ ନିଆ ନୁଇ ନି ପଡ଼େ, ପିନ୍ଧି ପୁନ୍ଧା କରି ପଲାଲେ ହେଲା 2 ଦିନର୍ ଲାଗି। ତ ହେଥିର୍ ଲାଗି ଠିକ୍ ଅଛି, ଟାଇମ୍ ହେଇଗଲାନ, ମୁଇଁ ରେଡ଼ି ରୁଡ଼ା ହେସି। ବେଗ୍ ଆମର୍ ପେକ୍ ହେଇଗଲା ଏଦେ। ଚାଲୁନ୍ ଅଫିସ୍ ଯାଏସି ମୁଇଁ, ତାପରେ ହେତକର କଥା ହେମା ପଛେ। ନୂଆଖାଇ ଦିନ ଆପଣମାନଙ୍କୁ ଭେଟ୍ ପକାମି, ସବକର୍ ସାଙ୍ଗେ ଭେଟ୍ ପଡ଼ମା। ଆଉ ଇଟା ଅଫିସ୍‌ରୁ ଆସିକରି ବସିଥିନି ଚୁଡ଼ି ବାହାର କରବାର୍ ଲାଗି, କେନ୍ ଚୁଡ଼ି ନେମି ବୋଲି। ବେଶୀ ଚୁଡ଼ି ଚୁଡ଼ା ନି ନିଏ 2 ଦିନ ତ, ହେଥିର୍ ଲାଗି। ଆଉ ଆପଣମାନଙ୍କୁ ଟିକେ ଦେଖେଇ ଦଉଥିନି। ହେଟା ଚୁଡ଼ି ବହୁତଟେ ଅଛେ ମୋର୍ନ। ଆପଣମାନଙ୍କର ସାଙ୍ଗେ କେବେ ଗୁଟେ ମୋର୍ ଚୁଡ଼ି କଲେକ୍ସନ୍ ସେୟାର କରମି। ସୁବିଧା ନି ହେବାର୍, ମତେ ଟାଇମ୍ ବି ନି ମିଲବାର୍। ବାହାର୍ ଯେତ୍କି କରବେ ଭରବେ ବି ତ ସେତ୍କି ସେଟିଂ ବି ତ କରବାର୍ ପଡ଼ବା, ହେଥିର୍ ଲାଗି। ଆଉ ଫୁରସତ୍ ଟିକେ ହେଲେ କେଭେ ଗୁଟେ ସେୟାର କର୍ମା ଚୁଡ଼ି କଲେକ୍ସନ୍। ତ ଇଟା ମୁଇଁ ବାହାର୍ କରିଦଉଛେଁ, ଯେନ୍ ଯେନ୍ ଚୁଡ଼ି ନେଇକରି ଯିମି କି ପିନ୍ଧ୍ମି ସେ ଚୁଡ଼ି ମାନେ। ଆଉ ବେଶୀ ମୁଇଁ ଚୁଡ଼ି ବି ତ ନି ପିନ୍ଧେ, ଆପଣମାନେ ଦେଖୁଥିବେ, କମ୍ ଏକା ପିନ୍ଧସି। ଆଉ ଶାଶୁ ଘରକେ ଗଲେ ବି କମ୍ କମ୍ ଚୁଡ଼ି ପିନ୍ଧସି, ବେଶୀ ବେଶୀ ନି ପିନ୍ଧେ। ଆଉ ଦେଖମା କେନ୍ କେନ୍ଟା ପିନ୍ଧମା ଯେ, ଇଟା ସବୁ ରେଡ଼ି ରୁଡ଼ା କରି ଦଉଛେଁ। ତ ଯିମା ଆମେ ପେକିଂ ଫେକିଂ କରି ସାରଲେ। ଆଉ ଆଜି କାଣା କାଣା ବନା ହେଇଛେ ଲଞ୍ଚରେ ବି ଟିକେ ଦେଖମା ଆମେ। ଇଟା ମୁଇଁ ଭରାଭରି କରିଦେସି ଚୁଡ଼ି, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ବେଶୀ କିଛି ନିନ, ସେୟାର ତ କିଛି ନି କରି ଆଜି। ରନ୍ଧା ବଢ଼ା ନି ସୁଟ୍ କରି ପାରବାର୍ ନ ଟିକେ ମୁଇଁ ଇଟା। ତ ଇଟା ଦେଖୁନ୍ କାଣା କାଣା ବନା ହେଇଛେ ଲଞ୍ଚରେ ଯେ। ଇଟା ତ ଭାତ ଏ, ଆମର୍ ଭାତ ବନେଇଥିନି। ଆଉ ଇଟା ଖାଇବାର ଆଗରୁ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରି ଦଉଛେଁ। ଆଉ ଇଟା ଶାଗ ଏ, ମୂଲା ଶାଗ, ମୂଲା, ବାଇଗନ୍, ମାଖନ୍ ସବୁ ଦେଇକିରି ବନେଇଥିନି, ଭଲ୍ ଲାଗ୍ସି। ଆଉ ମୂଲା ଶାଗ ତ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଇଟା ଡାଲି ଏ, ମୁଗ ଡାଲି। ଆଉ ଇଟା ଦେଖୁନ୍ କେନ୍ତା ମସ୍ତ ହେଇଛେ ପୁରା। ଆଉ ମୁଇଁ ମୂଲା ଶାଗର ଆଉ ଥରେ ବନାଲେ କିନି ସୁଟ୍ କରମି ଆର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ଦିନ ଆଗରୁ ନୂଆ ନୂଆ ଚ୍ୟାନେଲ୍ ଖୁଲିଥିଲା ଆରୁ ସେୟାର କରିଥିନି। ଆଉ ଇଟା ଆମର୍ ଭଜା, ମାଖନ୍ ଭଜା ଆଉ ଆଲୁ ଭଜା। ମାଖନ୍‌କେ ମୁଇଁ ମୂଲା ଶାଗରେ ପକାମି ବୋଲି ଏନ୍ତା କାଟି ଦେଇଥିନି ବେଶୀ ଟିକେ, ଫେର୍ ବେଶୀ ହେଇଯିବା ବୋଲି ଅଧାକେ ହେଟା ଭାଜି ଦେଇଛେଁ। ଆଉ ଏଟା କଡ୍ଡି ଭଜା ବନେଇଛେଁ। ତ ଇଟା ଆଉ ଫେର୍ ପଛେ ବଡ଼ି ଭାଜିଥିନି, ରାଇସ୍ ବଡ଼ି ଆଉ ଲିଆ ବଡ଼ି ଟିକେ ଟିକେ। ତ ହେନ୍ତା ଏ। ଆଉ ଇଟା ପାଣି ଗରମ କରବାର୍ ଲାଗି ବସେଇ ଦେଇଥିନି, ପାଣି ଟିକେ ଚାଲିଛେ। ଆଉ ଖାନା ପିନା କର୍ମା। ଦେଖୁନ୍, ଇଟା ରଖିଦେଇକିରି ବଡ଼ି ଭାଜି ଦେଇଛେଁ, ଲିଆ ବଡ଼ି ଆଉ ରାଇସ୍ ବଡ଼ି ଟିକେ ଟିକେ ଭାଜିଛେଁ, ବେଶୀ ନି ଭାଜି। ବହୁତ ପ୍ରକାର ଆଇଟମ୍ ହେଲେ ବି କେନ୍ଟା ଖାଇବେ, କେନ୍ଟା ଖାଇବେ ହେଇଯାଏସି, ହେଥିର୍ ଲାଗି ଟିକେ ଟିକେ ବନେଇ ଦେଇଛେଁ ସବୁ। ତ ଇଟା ଆଲୁ ଭଜା ବେହେରା ଆଜ୍ଞା ଲାଗି, ଆପଣମାନେ ତ ଜାନିଛନ୍। ଆଉ ମୂଲା ଶାଗ୍ ହେଲେ ଆଲୁ ଭଜା ଟିକେ ବେହେରା ଆଜ୍ଞା ଭଲ୍ ପାଏସନ୍ ବଲୁନ୍, ହେଥିର୍ ଲାଗି ମୋର୍ ଲାଗି ବଡ଼ି ବୁଡ଼ା ଭାଜିଛେଁ। ଆଉ ମୋର୍ ଲାଗି ମାଖନ୍ ଭଜା ବି ତ ଅଛେ। ଭିଡ଼ିଓ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ସେମାନେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ, ବେଲ୍ ଆଇକନ୍। ଆଉ ଯେନ୍ ମାନେ ଆମର୍ ଚ୍ୟାନେଲରେ ଆଗରୁ ଅଛନ୍, ପୁରୁଣା ମେମ୍ବର ହେ, ସେମାନଙ୍କୁ ତ ବହୁତ ସାରା ଧନ୍ୟବାଦ, ଏତ୍କି ଦିନୁ ମତେ ସପୋର୍ଟ କରୁଛନ୍। ତ ଆଉ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।